ଯାହା ଶୁନିଛେଁ, ସତ୍ ଶୁନିଛେଁ। ଆପଣମାନଙ୍କୁ ବି ବତାମି ମୁଇଁ କାଣା ଶୁନିଛେଁ। ଇ ଲଭ୍ ମ୍ୟାରେଜ୍ ଆର୍ ପରେ ଅନଲାଇନ୍ ପ୍ରଡ଼କ୍ଟ ସମାନ ସମାନ ହେଇପାରେ। ଭଲସେ ଆରାମସେ କଥା ହେମା ଟିକେ ପରେ। ଜୁହାର, ଜୟ ମା ସମଲେଇ। ତୁମର ସୁନ୍ଦରା ମାନେ କେନ୍ତା ଅଛନ୍? ଯଦି ଭଲ୍ ଅଛନ୍ ତ ଗୁଟେ ଲାଇକ୍ କରିବେ, ପ୍ୟାରା ସା ଗୁଟେ କମେଣ୍ଟ କରିବେ। ଯେନ୍ମାନେ ବି ମତେ କମେଣ୍ଟ କରିଛନ୍, ସେମାନଙ୍କର ଲାଗି ଇ ଗୋଲାପ ଫୁଲ୍। ତ ପହଲା ତ ମୁଇଁ ଗୋଲାପ ଫୁଲ୍କେ ମୁଇଁ ହିଁ ରଖି ପକେଇଥିସି, ତ ଆପଣମାନଙ୍କର ପାସ୍କେ ପହଞ୍ଚିବାର୍ ଲାଗି ଟିକେ ଟାଇମ୍ ଲାଗ୍ବା। ଆର୍ କଥା ହେବାର ଆଗରୁ କିନି ମୁଇଁ ଟିକେ ପେଟ୍ ପୂଜା କରି ପକାସି। ଖାଇଥିଲେ ତ ମନ୍ ଭିତରୁ ଫେର୍ କଥା ବାହାରିବା ଆରୁ ଏନର୍ଜି ବି ଥିବା କଥା ହେବାର୍ ଲାଗି। ତ ସେତେ ଟାଇମ୍ ଭିତରେ ଚାଲ ଫେର୍ ଜଲ୍ଦି ସେ କାଣା ଟିକେ ବନାମା। କାଣା ବନାମା? ଯାହା ବନାମା ଆପଣମାନଙ୍କ ସାଙ୍ଗେ ସେୟାର ନାଇଁ କର୍ମା? ବହୁତ ଧୀରେ କଥା ହଉଛେଁ, ସକାଳ ଟାଇମ୍ ଏ ଆର୍ ସବୁଆଡ଼େ ଆବାଜ ଥିସି। ରନ୍ଧା ଘରକେ ତ ଆସିଗଲି। ରନ୍ଧା ଘରେ ଫେର୍ କାଣା କର୍ମି, କାଣା ବନାମି, ଇ କନଫ୍ୟୁଜନ୍ ତ ସବକେ ହେଇଥିସି। ସେ ଭିତରୁ ମୁଇଁ ବି ଗୁଟେ, ମତେ ବି କନଫ୍ୟୁଜନ୍ ଥିସି ଯେ ମୁଇଁ କାଣା ବନାମି ଆଜ୍। ଏନ୍ତା କିଛି ବନାମା ଯେ କିନି ଯେନ୍ଟା ଖାଇକର୍ ମନ୍ ବି ଖୁସ୍ ହେଇଯିବା, ପେଟ୍ ବି ଖୁସ୍ ହେଇଯିବା। ତ ପହଲା ଗ୍ୟାସ୍ ପତରକେ ପୁଛିଦେଲି। ଯେନ୍ତା ମୋର୍ ମୁହଁକେ ଦେଖିଲି, ଇ ମା, ମୁଇଁ ଏତ୍କି ଗୁଡ଼ା କେନ୍ତା କରି ହେଇଗନି ରେ ବୋଲି ମୁଇଁ ନିଜେ କନଫ୍ୟୁଜ୍ ଅଛେଁ। କନଫ୍ୟୁଜନ୍ର ତ ଦୁନିଆ ଏ। ତାପରେ ଯେତେବେଲେ ଦେଖିନି, ହଁ, ଫିଲ୍ଟର ଲାଗି ଯାଇଥିଲା ବୋ, ହେଥିଲାଗି ମୁଇଁ ଧୋପେ ଧୋପ୍ ହେଇଯାଇଥିନି। ତାପରେ ତୁଲି ଆନିଥିଲା ଗୁଲାପ ଫୁଲ୍କେ ମୋର୍ ମୁଡ଼େ ଲଗେଇ ଦେଇକରି ଭାଗ୍ ଦୌଡ଼ ବାଲା କାମ୍ ଯେନ୍ତା କରୁଛନ୍, ଲାଇଟ୍ ଗଲା ପଲେଇ। ତାପରେ 10-15 ମିନିଟ୍ ଜଗନି, ଲାଇଟ୍ ଆସ୍ଲେ ତ ଯାଇକରି ଭିଡ଼ିଓ ବନାମି। ଆର୍ ଭିଡ଼ିଓ ନାଇଁ ବନାଲେ, ମୁଇଁ ଆପଣମାନଙ୍କ ସାଙ୍ଗେ ସେୟାର ନାଇଁ କଲେ ମୋର୍ ପେଟର୍ ଭାତ୍ ଜିରବା ବୋଲଛ, ଆର୍ ସବକେ ଘାଏ ନାଇଁ ଦେଖାଲେ। ତ ଇନ କିନି ଆଲୁ ଛୋଟିଆ ଛୋଟିଆ ଥିଲା, ସିଝାଲା ପରେ ତ ହିଟେ ହୁଏ ନାଇଁ, ହେଥିର୍ ଲାଗି ମୁଇଁ ଆଗରୁ ଚାଁଛି ଦେଉଛେଁ। ମୁଇଁ କେତେ ସ୍ମାର୍ଟ ଦେଖିଛ କିନି, ଚାଁଛି ଦେଇକରି ସିଝାବ, ହିଟାବା, ଝଞ୍ଝଟ୍ ହି ଖତମ୍। ତାପରେ ସବୁକେ ଭଲସେ ଚାଁଛି ଚୁଁଛା ଦେମି, ଚାଁଛି କରିକିନି ଆର୍ ସିଝାମି। ମୁଇଁ ବନାମି ଆଲୁ ପରାଠା, ଆଲୁ ପରାଠା, ଯେନ୍ଟା କି ବହୁତ ହି ଟେଷ୍ଟି ଲାଗ୍ସି ଆର୍ ମତେ ତ ବହୁତ ହି ପସନ୍ଦ। ଆର୍ ଆମର୍ ଘରେ ପ୍ରାୟ ମାସ୍କ ଥରେ ଅଧେ ବନି ହି ଯାଏସି। ଯେନ୍ଟା ଜଲ୍ଦି ଜଲ୍ଦି ବନୁଥିସି ସେଟା କାହାକେ ପସନ୍ଦ ନାଇଁ ଥାଏ, ଯେନ୍ଟା ଲେଟ୍କେ ମିଲସି କିନି ହେଟା ହି ସବକେ ପସନ୍ଦ ଥିସି। ସତ୍ କଥା କି ନି କହ? ତାପରେ ଇନ ଜଲ୍ଦି ସେ 1 ମିନିଟ୍କେ ହାଫ୍କେ ଦେଖୁଛ ଆଲୁ ମୁଇଁ ଚାଁଛି ଦେନି, କେତେ ଜଲ୍ଦି ଜଲ୍ଦି ମୋର୍ କାମ୍ ହେଇଯାଏସି। ତାପରେ ଚନା ଦୁରା ବୁତରେଇ ଦେଇଥିନି, ଆଲୁ ଚନାକେ ଚାର୍ ପାଞ୍ଚ ବୁଲ୍ ଧୁଇଦେଲି, ଧୁଇ ସାରଲା ପରେ କିନି ତାକେ ସିଝେଇ ଦେଲି ନୁନ୍ ଟିକେ ଦେଇକରି। ଭଲସେ କରି ସିଝି ଯିବା ଜଲ୍ଦି ଜଲ୍ଦି। ସେତ୍କି ଭିତରେ କିନି ମୁଇଁ ଦୁଆର୍ ମାନେ ଘର୍ ବନ୍ଧେଇ ଦେସି। ଦୁଆର୍ ଘର୍, ଦୁଆର୍ ଘର୍ ବୋଲିକରି ମୋର୍ ଦୁଆର୍ ଘର୍ ହି ଅଭ୍ୟାସ୍ ହେଇଯାଇଛେ। ତାପରେ ଘର୍କେ ବନ୍ଧା ବନ୍ଧି ଯେତେବେଲେ କରୁଛେଁ, ସବୁ ତ ଭାବୁଥିବ ଯେ କେତେ ଘୁଷୁରି ମେହେଜିଟେ ଦେଖ ରେ, ଏବେ ଯାଇକରି ଘର୍ ଦୁଆର୍କେ ବନ୍ଧଉଛେ ବୋଲିକରି। କାଏଁ କର୍ମା କହ, ହେତ୍କି ଘୁଷୁରି ମେହେଜିଟେ ହେ ନା ମୁଇଁ। ଆର୍ ସକାଲୁ ତ ଉଜେ ବନ୍ଧେ ହୁଏ ନାଇଁ, ଯେତେବେଲେ ତକ୍ ଦେ ବଜାର୍ ନାଇଁ ଯିବା, ଦେ ବଜାର୍ ଯିବାର୍ ତକ୍ କେ ତ ମୋର୍ ଘରର୍ କାମ୍ ସରେ ନାଇଁ। ସେଥିର୍ ଲାଗି କିନି ନଦୀର୍ ପାଏନ୍ ଆସି ଯାଏସି ବେଲକେ ମୁଇଁ ଗାଧି ବୁଡ଼ି ପକାସି, ଆର୍ ତାର୍ ପରେ ଯାଇକରି ଘରକେ ବନ୍ଧାସି। କେବେ କେବେ ତ ଯଦି ଜଲ୍ଦି ପଲେଇ ଯିବେ ଦେବେ ବେଲେ ମୁଇଁ ଆଗରୁ ବି ବନ୍ଧେଇ ଦେଇଥିସି, ହେନ୍ତା ନାଇଁ ସେ ମୁଇଁ ଘୁଷୁରିଟା ନାଇଁ ସେ। ହଁ, ଟିକେ କଧରେନ୍ ଟା, ବାକି ଫେର୍ ବି ଚଲସି, ହେତ୍କି କଧରେନ୍ ତ ହେସନ୍। କେଁ ହେଇଗଲାନି, ମା ଘରେ 4 ବଜେ ଉଠୁଥିନି, ଶାଶ୍ ଘରେ 9 ବଜେ ଉଠସି, ହେତି କାଣା ହେଇଯିବା? ଶାଶ୍ ଘରେ ମୁଇଁ ଚାର୍ ଥର ଖାଏସି, ମା ଘରେ ମୁଇଁ ଦୁଇ ଥର ଖାଉଥିନି, କେଁ ହେଇଯିବାନି? ବାପ୍ ଘରେ ଛଞ୍ଚି ଥିବ ବେଲେ ତ ଦେହେଜ୍ ତି ମିଲବା ବୋଲଥିନି, ହେଟା ଅଲଗା କଥା, ମତେ ଦେହେଜ୍ ତ ମିଲଲା ନାଇଁ। ତାରପରେ ଇଟା ଭାଗ ଦୌଡ଼ ବାଲା କବାର୍, ଆରୁ ସଭେ ଯେନ୍ ଦୁନିଆରେ 90%, 99% ଯେନ୍ ମୁନୁଷ୍ ପିଲାମାନେ ଅଛନ୍, ଆରୁ 90% ଯେନ୍ ଶାଶୁ ମା ମାନେ ଅଛନ୍, ସଭେ ଭାବସନ୍ ଯେ କିନି ଘରେ କାଏଁ କବାର୍ କରସି, ଘରେ ତ ବସି ବସି କରି ଖାଏସି। ତ ହେଇ ଭାଗ ଦୌଡ଼ ବାଲା କବାର୍ ହେଟା ହଉଥିଲା ବଲେ ତ 1 ମିନିଟ୍କେ ଧାପକେ ତ ଜାନୁଛ, ଯେନ୍ତା ଭିଡ଼ିଓ ଏଡିଟ୍ ହେଇଯାଉଛେ, ହେନ୍ତା ତ ଆମର୍ ଲାଇଫ୍ ବି ଏଡିଟ୍ ହେଇଯାଏସି। ସିଧା କିନି ମସଲା ଭାଜୁଥିବ, କଟ୍ କହିଦେଲେ କଟ୍ ହେଇଯିବା, ସିଧା ମାଂସ କଷା ସରି ଯାଇଥିବା ନା, ହେନ୍ତା ପୁରା ଏଡିଟ୍ ହେଇଯାଏସି। ଆମେ କାଣା କାମ୍ କରସୁଁ ବୋଲଛ? ହେନ୍ତା ତ ବିଲକୁଲ ହେଇ ନାଇଁ ପାରେ, ଆମେ କାମ୍ କରମୁ। ଯେତେବେଲେ କିନି ସବୁ ଲୋକ୍ କହେସନ୍ ଯେ ଇଟା ତୋର୍ ଘର୍ କେଁ, ଇଟା ତୋର୍ ଘର୍ କେଁ, ଇଟା ତୋର୍ ଘର୍ କେଁ, ଯା ତୋର୍ ମା ଘରକେ, ସେ ମା ଘରେ ବୋଲବେ ଯା ତୋର୍ ଶାଶ୍ ଘରକେ। ଲେକିନ୍ ଆମର୍ ଘର୍ ତ କେନ୍ଟା ଥାଏ ନି, ଆମେ କାମ୍ କେଁଥିର୍ ଲାଗି କରସୁଁ, କାହାର୍ ଲାଗି କାମ୍ କରସୁଁ? ଇ ହଲେନ୍ ବାଗି ଯାହାକେ ଦରମା ବି ନାଇଁ ମିଲେ ନା, ରନ୍ଧା ବଢ଼ାର ଅଲଗା ଦରମା, ଘର୍ ଦୁଆର୍ ବନ୍ଧାର ଅଲଗା ଦରମା, କପଡ଼ା ଛଡ଼ାର ଅଲଗା ଦରମା, ଖୁରିନା ମଜାର ଅଲଗା ଦରମା ଯଦି ମିଲୁଥିତା ବେଲେ, ଆର୍ ଦୁନିଆରେ କିନି ସବୁ ଭୁଆସନ୍ ମାନେ କିନି ନିଜର୍ ନିଜର୍ ତିନ୍ ତିନ୍ ମହଲିଆ ବିଲ୍ଡିଂ ଗୁଟେ ଗୁଟେ ଥିତା ସବକର୍। ଲେକିନ୍ କାଁ କରବ, ଆମକେ ତ ଦରମା ମିଲେ ନାଇଁ। ଦେଖୁଛ, 1 ମିନିଟ୍କେ ଧାପକେ କିନି ଅଟା ଚଟକିବାରୁ ସିଧା ଗୁଲା ବନିଗଲା। ହେତ୍କି ମାନେ ଏକ୍ସପର୍ଟ ଅଛନ୍ ଆମର୍ ଲେଡିସ୍ ମାନେ ଇ ଦୁନିଆରେ ଯେତେ ଅଛନ୍, 1 ମିନିଟ୍କେ ଧାପକେ କବାର୍ ହେଇଯାଏସି ପରେ। ତ ଚାଲନ୍ ଫେର୍, ଆଲୁ ଚନା ତ ସିଝିଗଲା ନା, ସେଟାକେ ବି କାଢ଼ି ପକାମା, କାଢ଼ି କରି ଫେର୍ କଷବାର୍ ଷ୍ଟାର୍ଟ କର୍ମା। ତେନେ ତ ଆଲୁ ପରାଠା ଖାଏମା ଭାଇ, ମେହନତ୍ କଲେ ତ ଖାଏମା, ନାଇଁ ମେହନତ୍ କଲେ କେନ୍ତା ଆର୍ ଖାଏମା? କେତେ ବଢ଼ିଆ ପୁରା ମାନେ ଇଟାକେ ଚଟକି କରି ମୁଇଁ ରଖିଦେଇଛେଁ, ଟିକେ ବାଗି ରଖିଦେଲେ କିନି ଭଲ୍ ହେସି, ଢାକି ଢୁକା କରି ଟିକେ ରଖିଦେଲେ ଟିକେ ଇଟା ବି ରେଷ୍ଟ ଦରକାର୍। ହେଟା ଆମେ ଥୋଡ଼ି ଏ ବିନା ରେଷ୍ଟରେ ବି କାମ୍ କରୁଥିମୁ, ସତ୍ କଥା କି ନି କହ? ତ ଇ କଥାରେ ଗୁଟେ ଭିଡିଓକେ ଲାଇକ୍ କରିଦିଅ। ଦେଖ, ମୁଇଁ କେତେ ତାରିଫ କରିଦେନି ସବୁ କନିଆ ମାନଙ୍କର ଭାଇ। ଦେଖ, ତ ଲାଇକ୍ ଜରୁରୀ ଏ, ମୁଇଁ ନି ଜାନେ ସେଟା। ତମେ ଗୋଡ଼ ହାତ ମାର, ଯେନ୍ତା କର ବି ଲାଇକ୍ କର, ମୁଇଁ ନି ଜାନେ। ତାରପରେ କିନି ଇନ ଜିରା ଧନିଆ, ମାନେ ଜିରା ଧନିଆ କହେସି ରେ ମୁଇଁ, ଦେଖୁଛ, ମାନେ ଅଦା, ଜିରା, ତାପରେ ଲେସିଙ୍ଗା ପତର୍, ମିର୍ଚା ଆର୍ ପିଆଜ୍ ଢେର୍ ସାରା ସବୁ କାଟି କାଟି କରି, କାଟି କାଟି କରି ଛିକ୍ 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 କରିଦେନି। ଆର୍ ତାପରେ ଇଟା ମୁଇଁ ତେଲରେ ପୁରା ଫ୍ରାଏ କରିଦଉଛେ। ଏଟାକେ ଭାଜି ଦେମି, ଭାଜି ଦେମି, ଭାଜି ଦେମି, ପୁରା ଲାଲ୍ ଜର୍ ଜର୍ ହେବାର୍ ପତେ ଭାଜି ଦେମି। ଭାଜି ହେଇ ସାରଲା ପରେ କିନି ନା ପାତଲ୍ ଘଣ୍ଟା ଦେମି, ଆରୁ ତାପରେ ଦେମି ନୁନ୍। ଆର୍ ସବୁ ଜିନିଷ୍ରେ ନୁନ୍ ଲଗାବା ଜରୁରୀ ଅଛେ। ତ କନିଆ ମାନେ ଯେତେ ନାଇଁ ଅଛ, ସବକେ ବହୁ ବୋଲସିଁ ବୋ, ହେଥିର୍ ଲାଗି କହୁଛେଁ ଯେତେ କନିଆ ମାନେ। ତ ସବୁ କନିଆ ମାନେ ଯେତେ ଅଛ ନାଇଁ କେଁ, ସବକେ ମୁଇଁ ଗୁଟେ କଥା କହୁଛେଁ, ନୁନ୍ ଲଗାବାର୍ କାମ୍ ତ ନାଇଁ କେଁ କେବେ ବି ନାଇଁ ଛାଡ଼ବ। କାରଣ ଯେନ୍ ଜାଗାରେ କିନି ତମର୍ ଜରୁରତ୍ ଅଛେ ବେଶୀ, ସେ ଜାଗାରେ ବେଶୀ ଲଗେଇ ଦିଅ। ଆର୍ ଯେନ୍ ଜାଗାରେ ତମର୍ ଯଦି ଆବଶ୍ୟକ, ମାନେ ସ୍ୱାଦ୍ ଅନୁସାର୍ ଅଛେ ବୋଲେ ସ୍ୱାଦ୍ ଅନୁସାର୍ ଲଗେଇ ଦିଅ। ଆମର୍ ଜୀବନ୍ ହେଇଟା ଏ ନା, ମତେ ହେନ୍ତା ଲାଗ୍ସି। ଯୁଦ୍ଧ କରବା ଜାଗାତେ ଯୁଦ୍ଧ କରି ପକାବ, ଆରୁ ଭଲସେ ରହବା ଜାଗାତେ ଭଲସେ ରହବ। ପୁରା ସଂସ୍କାରୀ ବନିକରି ମର୍ ଏନ୍ତା, ଯେନ୍ କି ତମର୍ ମୁହେଁ ଜବାବ୍ ଦେଇ ନାଇଁ ପାରୁଥିବେ ବୋ, ମତେ କିଏ କହି ନାଇଁ ପାରେ ହେଥିର୍ ଲାଗି। ମୁଇଁ ତ କାହାର କଥା ଶୁନେ ନାଇଁ, ମତେ କହିକରି ଲାଭ୍ ହେଲେ କାଣା? ଆରୁ ମୁଇଁ ଯଦି ଲୋକର୍ କଥା ଶୁନମି ବୋଲେ ମୁଇଁ ଦୁନିଆରେ ଜିମି କାହାର ଲାଗି? ମୁଇଁ ତ ମୋର୍ ଲାଗି ଜନମ୍ ହେଇଛେଁ ନା ଭାଇ, ମୁଇଁ ଦୁନିଆ ଲୋକର୍ ଲାଗି ଥୋଡ଼ି ଜନମ୍ ହେଇଛେଁ। ଆର୍ ମୁଇଁ ମୋର୍ ଛୁଆ ମାନଙ୍କର୍ ଲାଗି ଜିଇଁସି, ଆର୍ ମତେ ଦୁନିଆରେ କାହାର ସାଙ୍ଗେ ଫରକ୍ ହିଁ ନାଇଁ ପଡ଼େ, ଆର୍ ମୁଇଁ କାହାର କଥା ଶୁନେ ହିଁ ନାଇଁ, ଆର୍ ମତେ କେନ୍ କହି ବି ପାରେ ନାଇଁ। ଯେନ୍ ଭୁକସି ପଛଆଡ଼େ ଭୁକସି, ଆର୍ ଯେନ୍ ପଛଆଡ଼େ ଭୁକସି ତାହାକେ କୁକୁର୍ କୁହାଯାଏସି, ଆର୍ ଯେନ୍ ଆଗ୍ ବାଟେ କହିପାରସି ତାର୍ ପାଖେ ହିଁ ହିମ୍ମତ୍ ଥିସି। ତ କାହାର ଏତ୍କି ହିମ୍ମତ୍ ହିଁ ନାଇଁ ନା ଯେନ୍ ମତେ କହିପାରବା। ତ ମସଲାକେ ଭଲସେ କରି ଦେନି କଷି, ଯେନ୍ତା କି ମୋର୍ ହେଟର୍ସ ମାନେ ଅଛନ୍ ପାଖେ ଆଖେ ମୋର୍ ଘର୍ ତରା ତରା, ସେମାନକେ କିନି ଏନ୍ତା ଦଲି ଦେନି। ଇଟା ସେମାନଙ୍କର କଥା ଭାବି ଭାବି କରି ଏକା ଛେଞ୍ଚି ଦଉଥିନି। କିଛିଟା ଅଛନ୍ ବୋ, ମୁହଁ ଉପରେ ମତେ କହି ନାଇଁ ପାରନ୍, ମୋର୍ ପଛଆଡ଼େ ବଡ଼ା ଭୁକସନ୍, ବାକି कोई बात नहीं। ଆରୁ କାଁ କର୍ମା କହ, ଭୁକବାର୍ ଲୋକ୍ ତ କୁକୁର୍କେ ଦାନା ଯେତେ ଡାଲୁଥିବ ସେ ହେତ୍କି ଏଲଫା ଚାଟୁଥିବା, ଆର୍ ଯେତେବେଲେ ଦାନା ନାଇଁ ଡାଲବ ତ ସେ ଭୁକବା ଏକା ଭୋ ଭୋ କରି କରି। ତ ହେଇଟା କଥା ଏ। ତ ଚାଲ ଫିର୍, ଇଟା ତ ଆଲୁର ଇଟା ହେଇଗଲା। ମେସର୍ଟେ ବହୁତ ମତେ କାମ୍ ଦେସି, ସେଟା ମୁଇଁ 30-40 ଟଙ୍କା ଦେଇକରି ଆନିଥିନି। ମ୍ୟାସ୍ କରିଦେଲେ ଦାଏଲ୍ ବି ମ୍ୟାସ୍ କରିପାରବ, ଆଲୁ ବି ମ୍ୟାସ୍ କରିପାରବ, ତମକେ ଯାହା ବି ଭଲ୍ ଲାଗୁଛେ। ଚନା ନାଇଁ ଦେଇ ଇଠି, କାଣା ଚନା ଦେସନ୍ କେଁ? ମୁଇଁ ତ ଖାଲି ଏନ୍ତା ତରକାରୀ ବନାବାର୍ ଲାଗି ସିଝେଇଥିନି। ତାପରେ ତବାକେ ସାଫ୍ କରିଦେନି, ଆର୍ ସାଫ୍ କରିଦେଇ ସାରଲା ପରେ ରୁଟି ବେଲବାର୍ ମୁଇଁ ଷ୍ଟାର୍ଟ କରିଦେନି। ଦେଖ, ମତେ କିନି ଝଞ୍ଝଟ୍ ଲାଗ୍ସି କାଣା କି ଯେନ୍ ଆଲୁକେ ଭିତରେ ଦେଇକରି ବେଲବାଟା ନେଇକେ ମତେ ଟିକେ ଝଞ୍ଝଟ୍ ଲାଗ୍ସି। ତଲେ ଗୁଟେ ରୁଟି ଦେଇଦେଲ ପାତଲା କରି ବେଲି କରି, ଆରୁ ମଝି ମସଲା ଦେଇଦେଲ, ତାର୍ ଉପରେ ଫେର୍ ଆଲୁ ଯେନ୍ ରୁଟି ଗୁଟେ ଦେଇଦେଲ, ତାପରେ ଟିକେ ବେଲଲା ବାଇ କରିଦେଲ, ନାଇଁ ବେଲଲେ ବି ଚଲବା, ଦୁଇ ସାଇଡ୍ରେ ଆରାମସେ ମାନେ ତେଲ୍ ଦେବ ବେଲକେ ତ ସିଝି ହିଁ ଯିବା। ତ ମତେ ଇଟା ସବସେ ଆସାନ୍ ଲାଗ୍ସି। କାଣା ଆପଣମାନେ ଏନ୍ତା କର୍ ବନାସନ୍ କି ଭିତରେ ଦେଇକରି ବେଲସନ୍ ଯେ କହେବେ, ମତେ ସେଟା ବେଲା ନାଇଁ ଆସେ ସତ୍ କହେଲେ ହେବା। ତ ଖାତେ ପିତେ ଘରକେ ଲୋକ୍ ଭାଇ, ଖାଏବ, ପିଇବ, ଜିଇଁବ, ଆର୍ କାଁ କରବ କହ? ଲୋକ୍ କିନି, କିଛି ଲୋକକେ କିନି ମୋର୍ ଖାଇବାର୍ ପିଇବାର୍ ବି ଜଲନ୍ ହେସି, ଆର୍ ମୁଇଁ ସବକେ ଜଲାସି ଏକା। ଭିଡିଓ ବନଉଛେଁ କାଏଁଥିର୍ ଲାଗି? ଲୋକକେ ଜଲାବାର୍ ଲାଗି ହିଁ ବନଉଛେଁ। ତ ଜଲ ଭାଇ, ଆମର୍ କାଣା ଯାଉଛି? ଆର୍ ମୁଇଁ ସେ ଉପରେ ଡାଲଡା ଘି ରୁଖସି, ଯେନ୍ତା କି ହୁମ୍ ପୁଡ଼ାଲା ବାଗି। ତ ହେନ୍ତା ତବାରେ ବି ତେଲ୍ ଟିକେ ଡାଲି ଦେନି, ତେଲ୍ ଟିକେ ଟିକେ ଦେଇକରି ବନାବାର୍ କଥା। ପହେଲାଟା ହେନ୍ତା ହିଁ ହେଇଥିଲା ମୋର୍। ତେଲ୍ କିନି ସୁକେ ସୁକେ ଦେଇ ଦେଇଥିନି ମୁଇଁ, କେଁଥିର୍ ଲାଗି ଦେଇଥିନି ମୁଇଁ ବି ନି ଜାନେ। ସେଥି ଚକର୍ରେ ଆମର୍ ପହେଲା ପରାଠାଟା ଟିକେ ଜଲ୍ଲା ବାଗି ହେଇଯାଇଥିଲା। कोई बात नहीं, ଆମେ ଫେର୍ ବି ଖାଇଦେମା। ଆମେ କିଛି ଫିକବାର୍ ମାନେ ମୁଡ଼ମାଡ଼ରେ ହିଁ ନାଇଁ ନା। ଆର୍ ଡେଲି ଡେଲି ହେଲେ ବି ମୁଇଁ ଆଲୁ ପରାଠା ଖାଇଦେମି, ଲେକିନ୍ ବନେଇ କେନ୍ ଅଲଗା ଦେବାର୍ ଅଛେ, ମୋର୍ ହାତେ ମୁଇଁ ବନେଇ ନାଇଁ ପାରାନି ଭାଇ। ତିନଟା ପରାଠା ବନାବାର୍ ଥି ମୋର୍ ଝାଲ୍ ପସିନା ଏକ୍ ହେଇଯାଏସି, ଆରୁ ମୁଇଁ ତ ହେତ୍କି ନାଇଁ ପାରେ। ମୋର୍ ସକାଲୁ ସକାଲୁ ବହୁତ କାମ୍ ଥିସି ବୋ। I am very busy person ଲାଗୁଛେ ମୁଇଁ କିନି। ଆର ଜନମରେ ମୁଇଁ ପ୍ରଧାନମନ୍ତ୍ରୀ ହେଇପାରେ, ବହୁତ ବିଜି ରହେସି କିନି ହେଥିର୍ ଲାଗି। ଇ ଜନମରେ ତ ସମ୍ଭବ ନାଇଁ ନା, କେଁଥିର୍ ଲାଗି ଦେଖୁଛ ତ ମୋର୍ ଔକାତ୍ ହେଲେ ଅଛେ ପ୍ରଧାନମନ୍ତ୍ରୀର, ମୁଇଁ ପିଇ ବି ନି ଜାନେ। ତ ବାକି ତ ଛାଡ଼। ତ ଇନ ତାପରେ ହେନ୍ତା କରି ମୁଇଁ ବନେଇଦେନି ଗୁଟେ, ଯେନ୍ତା ବନେଇଛେ ଆମର୍ ଆୟୁ ଆର୍ ଅଂଶିକା ନେଇକରି ଗୁଟେ ସିଆଡ଼େ ସ୍ୱାହା କରିଦେଲେ। ତାପରେ ଫେର୍ ଗୁଟେ ବନେଇ ଦେଇଛେଁ, ଫେର୍ ଗୁଟେ ନେଇକରି ସ୍ୱାହା କରିଦେବେ। ତ ଖାଇ ପିଇ କରି ହିଁ ବଡ଼ ହିଅ ପିଲେ, ଇଛନ୍ ତମମାନଙ୍କର ଖାଇବାର୍ ଦିନ ଅଛେ। ଆମର୍ ବୟସ୍କେ ଗଲେ ତ ମୋଟାପା, BP, sugar, ମୁଡ୍ ଦୁଖା, ଗୋଡ଼ ଦୁଖା, ଅଣ୍ଟା ଦୁଖା। ତ ହେଥିର୍ ଲାଗି ମୁଇଁ ଖ ପିଲେ ଖ ବୋଲସି, ଜାନିଛ କି ନି? ପୁରା ଟେଷ୍ଟି ଲାଗଲା ଗୋ ମା। ଇଛନ୍ କେଁ ବୋଲି ତାରିଫ କରିଥିଲେ ଖାଇ କରି ଦିନ ଆର୍ ଥରେ ଭିଡିଓ ଥି? ତୋର ହେନ୍ତା ନୂଆ ପାଇଲି ବୋଲି ଏଟା ଏନ୍ତାଟା ମାନେ ଖାଇବାର ପୁଛେ। ଆର୍ ନି ହେଲେ? ନାଇଁ ହେଲେ ନାଇଁ କହିତେ ଖାଇବାକୁ। ଇସ୍, ମୋର୍ ଏନ୍ତା ମା ପରେ। ଟିକେ ତାରିଫ ଲାଗି ପରେ ମୁଇଁ ସବୁ ଜିନିଷ୍ କରସି। ତ ଦୁଇଟା ଏଟା ଗାଧି ବୁଡ଼ି ସାରଲେ ନା, ଏବେ ଏଟା ଚାହା ପିଇବେ, ମାନେ ଜାଣା ବି ଖାଏସନ୍, ହେଁ, ତାପରେ ବାସି ନାହେଲେ ଖାଇବେ, ଆରୁ ନାହେଲେ ଜାଣା ବି ଖାଏସନ୍, ଜାଣା ବି ମୁଇଁ ବନେଇଥିସି। ତ ତାପରେ ଯାଏସନ୍ ସ୍କୁଲ। ତାପରେ ମୁଇଁ ଚାହା ପତର ପିଇକରି ମୋର୍ ରନ୍ଧା ବଢ଼ାରେ ମୁଇଁ ଲାଗି ପଡ଼୍ସି। ମା ମାନକର୍ ଆର୍ କାଣା କାମ୍ ଏଟା ତ କି ନି କହ? ପରାଠା ଚୋଖା ବନେଇଛେ, ଚୋଖା। କାହାକେ କାହାକେ ପରାଠା ଭଲ୍ ଲାଗ୍ସି, ଘାଏ ମତେ କହ। आलू कचालू बेटा कहाँ गए थे? रोटी के तवे पे सेक रहे थे। ତାପରେ ଆଲୁ ମଟର ଟିକେ ସବଜି ବନାମି, ଫ୍ରିଜ୍ ପୁଛମି, ବହୁତ ସାରା କାମ ଅଛି। ଆଲୁ ମଟର ଝୋଲ। ଆରୁ ଇଟା ଦେଖ, ବିନା ମସଲାଟା ଉପର ସାଇଡ୍ ମୁଇଁ ରଖି ପକେଇଛେଁ। ଇନ କିନି ଆୟୁ ଆର୍ ଅଂଶିକାକେ ମୁଇଁ କୁରି ଦଉଛେଁ। ପ୍ରଜାପତି ଗୁଟେ ମୋର୍ ମୁଡ଼େ କେନ୍ତା ବସିଛେ ଦେଖୁଛ, ଏଟା ପ୍ରଜାପତି ନାଇଁ ସେ, ଏଟା ହେୟାର କ୍ଲିପ୍ ଏ। ତ ଅଂଶିକା କିନି ହେଟା ଲଗେଇ ହେଇଥିଲା ଆରୁ କହୁଥିଲା ଯେ ମୁଇଁ ଇଟା ଲଗେଇ ହେଇକି ଯିମି। ତ ମୁଇଁ କହିଲି ଯେ ନାଇଁ, ତୋକେ ଚୁଟି କରିଦେସି ବେନି। ତାପରେ ଆୟୁକେ କରିଦେନି, ବାଏ ବାଏ କହିଦେନି ଦୁଇଟାକେ, ତାପରେ ଯାଇକରି ମୁଇଁ ଖାଇମି। ଏବେ ମୁଇଁ ଶାନ୍ତିରେ ଖାଇମି। ତୁମର ଦୁଇଟା ଯାଇ ସାରିଲେ ନା ସ୍କୁଲ, 10 ବଜେ ଚାହା ପିଉଛେଁ ପିଲେ, କେତେବେଳେ ଭାତ ଖାଇମି ଯେ କେଜାନି। ଗରମା ଗରମ ଖାଇବାର ମଜା ହିଁ ଅଲଗା। କମେଣ୍ଟ କରିଥିଲେ ଆକ୍ଚୁଆଲି ଜଣେ ଯେ ଦିଦି, ମୁଇଁ ଜଣେକେ ଭଲ୍ ପାଏସି, ଲେକିନ୍ ସେ ଅଦର କାଷ୍ଟର। ତ ଦେଖ, କାଷ୍ଟ ତ ହେନ୍ତା ବି ଆଜକାଲ ମ୍ୟାଟର ନାଇଁ କରେ। ଯଦି ତମର ବାପା ମା ବୁଝୁଛନ୍ ବେଲେ ସେଟା କାଷ୍ଟ ମ୍ୟାଟର ନାଇଁ କରେ। ଯଦି ପିଲା ଭଲ୍ ହେଇଛେ ତ କାଷ୍ଟ ମ୍ୟାଟର ନାଇଁ କରେ, ଆରୁ ଯଦି ପିଲା ଭଲ୍ ନାଇଁ ନା ବେଲେ କାଷ୍ଟ ମ୍ୟାଟର କରସି। ତ ମୁଇଁ କିନି ଗୁଟେ ଜିନିଷଟେ କହେବାର୍ ଲାଗି ଚାହୁଁଛେଁ ଯେ ଦେଖ, ଅନଲାଇନ୍ ଜିନିଷ୍ ଆର୍ ଲଭ୍ ମ୍ୟାରେଜ୍, ଇ ଦୁଇଟା ପ୍ରାୟ ସମାନ ଜିନିଷ୍। ଯଦି ନିକିତି ଧରିକରି ଯଦି ତୁଲବ, ଦୁଇଟା ଗୁଟେରୁ ଗୁଟେ ଏକ ସେ ବଢ଼କର୍ ଏକ ଜିନିଷଟେ। ତମେ ଲକ୍ଷେ ଟଙ୍କିଆ ଜିନିଷ୍ ବି ପିନ୍ଧିଥ, ଲେକିନ୍ ତମେ ଯଦି ଅନଲାଇନ୍ ସେଟା ଦେଖଉଛେ, ଲକ୍ଷେ ଟଙ୍କା ହେଇଥାଉ ପଛେ ଅନଲାଇନ୍ ଦେଖଉଛେ, ତ ସେଟା କିନି, ଅନଲାଇନ୍ ଜିନିଷ୍ ତ କେନ୍ତି ଭଲ୍ ହେଇଥିବା। ଲେକିନ୍ ସେଟା ସୁନାରେ ବି କାମ ହେଇଥାଉ, ରୂପାର ୱାର୍କ ବି ଲାଗିଥାଉ, ଷ୍ଟୋନ୍ କାଣା ଡାଇମଣ୍ଡ ବି ଲାଗିଥାଉ, ଅନଲାଇନ୍ ଜିନିଷ୍ ତ। ମୁଇଁ ତ ଇଟା ଅନଲାଇନ୍ ଦେଖିଥିନି, ମାନେ ନଜରିଆ ଦେଖ କେନ୍ତା ବଦଲିସି। ହେଇ ଜିନିଷଟା କିନି ଲଭ୍ ମ୍ୟାରେଜ୍ ପ୍ରତି ବି ବଦଲିସି। ଯଦି କିନି ତମର୍ ବର ସୁନା ଖରା ବି ହେଇଥାଉ, ମାନେ ଖରା ସୁନା ବି ହେଇଥାଉ, ଫେର୍ ବି କିନି, ଲଭ୍ ମ୍ୟାରେଜ୍ ତ। ଲୋକ୍ ସଙ୍ଗ କରବାର୍ ଆଗରୁ ତମେ କିନି ଯେତେ ପରଫେକ୍ଟ ହେଇଥ, ଲେକିନ୍ ତମର୍ ଭିତରେ ସେ ଯେନ୍ କଲା ଦାଗ୍ ତେ ନାଇଁ ଅଛି, ଲଭ୍ ମ୍ୟାରେଜ୍ ବଲବାଟା, ହେ ଜିନିଷଟା କିନି ପହଲା ଲୋକ ନଜରେ ଦିଶବା ଯେ ହେଟା ତ ହେ ଦାଗଟେ ଲାଗିଛେ। ତମେ ଯେତେ ବି ପରଫେକ୍ଟ ବହ ହେଇଥ, ଲେକିନ୍ ତମକେ ଲୋକ୍ ହେ ନଜରେ ହିଁ ଦେଖିବେ। ତ ମୋର୍ କହବାର୍ ମତଲବ ଇଟା ଯେ କିନି, ଯଦି ସେ ପିଲାଟା ଏତେ ଭଲ୍ ଏ ଯେ ତମକେ ଲାଗୁଛେ ଯେ ତମେ ତାର୍ ସାଙ୍ଗେ ସବୁଦିନ ସୁଖେ ରହିପାରବ, ଖୁସ୍ ହେଇକରି ରହିପାରବ, ତ ତମେ ତମର ବାପା ମା ସଙ୍ଗେ ଲଢ଼, ଝଗଡ଼ ହ, ଲେକିନ୍ ବିହା ହେଇକରି ଯ, ହେଲା। ଯଦି ତମର ଇଚ୍ଛାରେ ଯଦି ଫେର୍ ଯାଇଛ, ଯେନ୍ଟା ହେଲେ ସଙ୍ଗେ ତ ଏଟା ହେବାର୍ ଥିଲା ଲଭ୍ ମ୍ୟାରେଜ୍ ପରେ। ଲଭ୍ ମ୍ୟାରେଜ୍ ଆର୍ ଅନଲାଇନ୍ ପ୍ରଡକ୍ଟର ଦୁଇ ଲୋକର୍ କିନି ଇଜ୍ଜତ ନାଇଁ ନା। ଯେନ୍ ମେହେଜି 12 ଜାଗା ମୁହୁଁ ମାରିଥିସି, ସେ ମେହେଜି ବିହା ହେଇକରି ଯିବା, ସେ ସତୀ ସାବିତ୍ରୀ କେହଲାବା। ଲେକିନ୍ ଯେନ୍ ମେହେଜି ଗୁଟେକେ ଭଲ୍ ପାଇକରି ଗୁଟେକର୍ ଲାଗି ଯିବା, ସେ ଲଭ୍ ମ୍ୟାରେଜ୍ ତ। ହେ ତ ଲୋକର୍ ମୁଡ଼େ ଗରମ ପାଏନ୍ ରୁକ୍ସି। ତମେ ଖାନା ବନାବାରେ ସର୍ବସ୍ୱ ମାନେ ଗୋଡ଼ୁ ମୁଡ଼ୁ ପତେ ପରିପୂର୍ଣ୍ଣ ଥ, ଫେର୍ ବି, ଲଭ୍ ମ୍ୟାରେଜ୍ ତ ହେଇ କେନ ଜାନିଥିବା। ଲେକିନ୍ ବିହା ହେଲା ମେହେଜି ଠୁଟି ବାଢ଼ୁନ୍ ଗୁଟେ ଉଜେଇ ନି ଜାନିଥିବା। ଓହୋ, ବିଚାରୀକେ ନାଇଁ ଶିଖାଲା ରେ ତାର୍ ମା। ଶିଖିଯିବା, ବିହା ତ ହେଇଛେ। ଜାନଲ, ଲଭ୍ ମ୍ୟାରେଜ୍ ଆରୁ ଅନଲାଇନ୍ ପ୍ରଡକ୍ଟ ଭିତରେ ଦୁଇଟା ଜିନିଷ୍ ସମାନ ଅଛି। ଅନଲାଇନ୍ ପ୍ରଡକ୍ଟର ଯେନ୍ତା ଇଜ୍ଜତ ନାଇଁ ନା, ହେନ୍ତା ଲଭ୍ ମ୍ୟାରେଜ୍ କଲା ଟୁକେଲର କିଛି ଇଜ୍ଜତ ନାଇଁ ନା। ତ ମୋର୍ ବୁହେନ୍ ମାନେ, କେବେ ବି ଲଭ୍ ମ୍ୟାରେଜ୍ ବାଟ୍କେ ନାଇଁ ଯିବ। ମୋର୍ ଗୁଟେ ଇଟା ମୋର୍ ରିକ୍ୱେଷ୍ଟ ଭାବବ, ହେନ୍ତା ମୁଇଁ କହୁଛେଁ ଯେ ସେଥିର୍ ଲାଗି ମତେ ମାଫ୍ କରବ। ଦୁନିଆରେ ଯେନ୍ତା ସବୁ ବିହାତି ମେହେଜି ସରିଫ୍ ନାଇଁ ଥନ୍, ହେନ୍ତା ସବୁ ଲଭ୍ ମ୍ୟାରେଜ୍ କଲା ଟୁକେଲ୍ ମାନେ ବି ଖରାପ୍ ନାଇଁ ଥନ୍। ତ ସେ କଥାଟାକେ ଟିକେ ନାଇଁ ପାସରିବ। ମୋର୍ କେସ୍ରେ କହୁଛେଁ, ମୁଇଁ କେନ୍ଥିର୍ ଲାଗି ଲଭ୍ ମ୍ୟାରେଜ୍ର ଖିଲାଫ୍ ଅଛେଁ ଯେ, ତ ଇନ ତ ମୁଇଁ ଫ୍ରିଜ୍ ବହୁତ ଦିନ ପରେ ପୁଛୁଛେଁ ଆଏଜ୍ ବେଲକେ କିନି ମତେ ଲାଗୁଛେ ଯେ କିନି ଇଟା ପାଇପ୍ ଆନିକରି ହି ଧୁଇ ପକାତି ବାଗି, ଲେକିନ୍ ହେତ୍କି ମଇଲା ତ ଯଉଛେ ନାଇଁ, ଯେତେ ସଫା କଲେ ହେଲେ ଯାଏସି କେଁ। ମୁଇଁ ଫ୍ରିଜ୍ର ଭିତରର୍ କଭର୍ ଗୁଟେ ବି ଥର ମଙ୍ଗାମି, ଆର୍ ଭିତରେ ବିଛାମି, ଆର୍ ସେଟାକେ ବାହାର୍ କରି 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 ଛଡ଼ାମି। ଆର୍ ଇ ଝଞ୍ଝଟ୍ ନାଇଁ ପାରେ ରେ ବୁଆ, ନାଇଁ ହେଲେ ତ ନାଇଁ ହେଲା। ତାପରେ ଫ୍ରିଜ୍ର ଯେନ୍ ନାଇଁ କେଁ, ଇଟା ଯେନ୍ କବାଟ୍ରେ ଯେନ୍ ପତର୍ କାଁ କାଁଟା ମାନେ ଲେମ୍ବୁ ଅଏଲା କାଁ କାଣା ମାନେ ଥିଲା, ସବୁକେ ଫେର୍ ବାହାର୍ କରି କରି ଫିକିଦେନି, ଜରି ବୁଟି ମାନେ ସବୁକେ ଫିକିଦେନି। ତାପରେ ହେଟାକେ ବି ସଫା କନି। ତ ମୋର୍ କଥାକେ ମୁଇଁ ଫେର୍ ଥରେ ରିପିଟ୍ କରୁଛେଁ ଯେ ମୁଇଁ କେନ୍ଥିର୍ ଲାଗି ଇ କଥାଟା କହେସିଁ ଯେ ଲଭ୍ ମ୍ୟାରେଜ୍ର ମୁଇଁ ଖିଲାଫ୍ ଅଛେଁ ବୋଲିକରି, କାରଣ ମୁଇଁ ନିଜେ ଲଭ୍ ମ୍ୟାରେଜ୍ କରିଛେଁ। ଆରୁ ଦେଖ, ସବକେ କିନି ସଭେ ଭାବସନ୍ ଯେ କିନି ମାନେ ଆମର୍ ଇନ ପଡ଼ାରେ ଯେତେ ବି କାମ୍ ଅଛେ, ଯାହା ବି ସବୁ ବାବଦରେ ଝିଲି ଜାନସି। ମାନେ ସେଟା ହଉଛେ ତମର୍ ଅନଲାଇନ୍ କାମ୍ ହଉଛେ, ଅଫଲାଇନ୍ କାମ୍ ହଉଛେ, କାର୍ଡ ବନା କାମ୍ ହଉଛେ, ପାସବୁକ୍ ଖୁଲା କାମ୍ ହଉଛେ, ଏଟିଏମ୍ ବନା କାମ୍ ହଉଛେ, କି କେନ୍ ଲୋନ୍ କାମ୍ ହଉଛେ, ସବୁ କିନି ଝିଲି ଜାନସି। ତ ଯଦି କେନ୍ କପଡ଼ା ତା ଘିନବାର୍ ଅଛେ, ଝିଲି ଜାନସି, ଯଦି କାହାର ବିହା ଅପଟୁଛେ, ତାର୍ ସେଟା ବି ଝିଲି ଜାନସି, ମାନେ ସବୁ ହର୍ ଜିନିଷ୍ ଝିଲି ଜାନସି। ତ ତାର୍ କ୍ୱାଲିଟି କାଣା ଅଛେ ଦେଖ, ଲେକିନ୍ ସେଟାର୍ ଭିତରେ କିନି କମି କାଣା ଅଛେ ଯେ ସେ ଯେତେ ଜିନିଷ୍ ବି ଜାନିଥାଉ, ଲେକିନ୍ ସେ ଲଭ୍ ମ୍ୟାରେଜ୍ କରିଛେ, ଯେନ୍ଟା କି କିନି ଲୋକର୍ ନଜରରେ ଖରାପ୍ ଏ। ତ ସେଥି ମୋର୍ ଏହମିୟତ୍ଟା କମି ଯାଏସି। ଯେନ୍ତା ଆବଶ୍ୟକ୍ ବେଲ୍କେ କିନି ଅନଲାଇନ୍ ପ୍ରଡକ୍ଟ କାମ୍ ଆଏସି, ମାନେ ଯେତେବେଲେ ଅତି ଜରୁରୀ ଅଛେ, ବ୍ଲିଙ୍କିଟ୍ କରି ପକ, ସାମାନ୍ ଘରକେ ଆସିକରି ଡେଲିଭରି କରି କରି ଯାଉଛେ, କି ତମେ ଯଦି ଦୁକାନ୍କେ ଯେଇ ନି ପାରୁଛ, ଅନଲାଇନ୍ କରି ପକ, ଶାଢ଼ୀ, କପଡ଼ା ଲତା ଯାହା ବି ସାଙ୍ଗେ ସାଙ୍ଗେ ଆସୁଛେ, ଡ୍ରାଏ ଫ୍ରୁଟ୍ସ ହେଲା, ଚକୋଲେଟ୍ ହେଲା, ଯାହା ବି ଦରକାର୍, ହେଁ କି ନି? ତ ଅନଲାଇନ୍ କିନି ସବୁ ଆବଶ୍ୟକ୍ ବେଲେ କାମ୍ ଦେସି, ଲେକିନ୍ ତାହାର୍ ଯେନ୍ତା ନଜରରେ କିଛି ଏହମିୟତ୍ ନାଇଁ ନା, ହେନ୍ତା କିନି ଲଭ୍ ମ୍ୟାରେଜ୍ ବାଲେକର୍ ବି କିଛି ଏହମିୟତ୍ ନାଇଁ ନା। ତମେ ତାହାର୍ ନିକେ ତମର୍ ଜାନ୍ ବି ରଖିଦିଅ, ତମର୍ କଲଜା କାଢ଼ି କରି ବି ରଖିଦିଅ, ତମେ ଯେତେ ବି ଭଲ୍ ହେଇଥ, ଲେକିନ୍ ଲୋକ୍ କିନି ତମର୍ କଦର୍ ନାଇଁ କରନ୍। ତ ହେଥିର୍ ଲାଗି ମୁଇଁ କିନି ତାର୍ ଖିଲାଫ୍ ହି ଅଛେଁ, ମତେ ଭଲ୍ ନାଇଁ ଲାଗେ। ମୁଇଁ ତ ମୋର୍ ଜୀବନର ସବସେ ବଡ଼୍ ଭୁଲ୍ କନି ବୁଆ ବାଗି ଲାଗ୍ସି ମତେ। ତାପରେ ଇନ ଆଲୁ ଚନାକେ ଆର୍ ପୁଟଲ୍କେ କରି ମୁଇଁ ରାନ୍ଧି ଦଉଛେଁ। ଝୋଲ୍ ନାଇଁ କରେ, କାରଣ ମସଲା ନାଇଁ ଥିଲା। ମୁଇଁ ଭାବୁଛେଁ ମସଲା ଅଛି, ଲେକିନ୍ ରାନ୍ଧଲା ବେଲେ ଦେଖିଲି ଯେ ମସଲା ନାଇଁ ନା। ଆର୍ ଇଆଡ଼କେ ଘରର୍ କାମ୍, ଗ୍ୟାସ୍ ପତର୍ ପୁଛାପୁଛି, ଇ ଯେନ୍ ଫ୍ରିଜ୍ ପତର୍ ପୁଛାପୁଛି କଲା ପରେ କିନି ମୁଇଁ ଏତ୍କି ହାଲିଆ ହେଇଗନି ଆଜ୍ କାମ୍ କରି କରିକିରି। ଫେର୍ ପ୍ଲସ୍ କିନି ମୋର୍ ଅଣ୍ଟା ଦରଦ୍ ଏବେ ବି ନାଇଁ କମବାର୍। ମୁଇଁ ସେ ଲାଇନ୍ ତେଲ୍ ଟିକେ ଟିକେ ଘସି ହଉଛେଁ, ହସ୍ପିଟାଲ୍ ବି ନାଇଁ ଯିବାର୍, ଟାବଲେଟ୍ ବି ନାଇଁ ଖାଇବାର୍ ହେନ୍ତା, ତ ସେଥିର୍ ଲାଗି ତ ଥେଇ ଦିଅ ବୁଆ, ଆର୍ ମୁଇଁ ନାଇଁ କରିପାରେ ବେଶୀ କିଛି କାମ୍ କବାର୍ ବେହିନି। ଆରୁ ଏନ୍ତା ମୁଇଁ ମସଲା ଦେଇକରି ହି ଭାଜିଦେନି। ଆର୍ ଭାତ୍ କର୍ମି ବୋଲିଥିନି, ଫେର୍ ଭାବ୍ଲି ପଖାଲି କରିଦେସି। ଆରୁ ସୁଖା ସୁଖା ଶାଗ୍ କର୍ମି ବେଲେ ତ ଭଲ୍ ନାଇଁ ଲାଗେ ନା, ଭାତ୍ କଲେ ଝୋଲ୍ କରବାର୍ ପଡ଼ବା ବେନି, ଆର୍ ହେଥିର୍ ଲାଗି। ଆରୁ ମତେ କିନି ମସଲା ଗୁଣ୍ଡରେ ରାନ୍ଧଲାଟା ହେତ୍କି କିଛି ଖାସ୍ ନାଇଁ ଲାଗେ, ସତ୍ କହେମି ବେଲେ। ତ ସରଲା, ଇନ ଆମର୍ ଯେନ୍ ଆଲୁ ଚନାର କଷା ଯେନ୍ ନେକା ଥିଲା, ସେଟା କଷିଦେନି। ତାପରେ ଇନ ସରଲା, ତ ଫାଇନାଲି ରେଡି। ଆରୁ ଇଟା ମୁଇଁ କାହାର୍ ସାଙ୍ଗେ ଗୁଟେ କଥା ହଉଥିନି ସ୍ପିକର ଦେଇକରି ସାୟଦ୍, ତ ରଡ଼ି ରଡ଼ି ହେଇ କଥା ହେବାର୍ ପଡ଼୍ସି ସ୍ପିକର ଦେଇଥିଲେ। ଆମର୍ ଝୁନୁ ଫୋନ୍ କରିଥିସି, ନାଇଁ ହେଲେ ମିତା ଫୋନ୍ କରିଥିସନ୍ ବେଲ୍କେ ମୁଇଁ ସ୍ପିକର ଦେଇକରି ରଡ଼ି ରଡ଼ି କରି କଥା ହଉଥିସି, ହେଁ। ତ ଭିଡ଼ିଓରେ ଆଜିର୍ ଏତ୍କି ହି ସମାପ୍ତ କର୍ମା। ଆରୁ ଯଦି ଭିଡ଼ିଓଟା ଭଲ୍ ଲାଗିଥିବା ଆପଣମାନଙ୍କୁ, ମୋର୍ ସୋଚ୍ ଭଲ୍ ଲାଗ୍ସି କି ମୋର୍ କଥା ଭଲ୍ ଲାଗ୍ସି ବେଲେ କିନି ପ୍ଲିଜ୍ ଗୁଟେ ଲାଇକ୍ କରବେ। କାଣା ଆପଣମାନେ ବି ଲଭ୍ ମ୍ୟାରେଜ୍ କରିଛନ୍ ଆର୍ କାଣା ଆପଣମାନଙ୍କ ସାଙ୍ଗେ ବି ଏନ୍ତା ହଉଛି ବେଲେ ମତେ କହେବେ। ଆର୍ ଯେନ୍ମାନେ ବି ଲଭ୍ ମ୍ୟାରେଜ୍ କରବାର୍ ପ୍ଲାନିଂ ବନଉଛନ୍, ବିଲକୁଲ୍ ନାଇଁ କରବେ। ମୋର୍ ରିକ୍ୱେଷ୍ଟ, ମୁଇଁ ଗୋଡ଼ ଧରି କରି ଜୁହାର କରୁଛେଁ, ପ୍ଲିଜ୍।